ଜୁହାର, ମୁଇଁ ରମେଶ, ତମକୁ ମାନକୁ ସ୍ୱାଗତ କରୁଛେଁ ଆଜିର ନୂଆ ଫ୍ରେଶ ବ୍ଲଗରେ। ତ ମୁଇଁ ଯାଇଥିଲି ବରଗଡ଼, ବରଗଡ଼ରୁ ଆସଲା ପରେ ମୋର୍ ହାଲତ କେନ୍ତା ହେଇଛେ ଦେଖ। ଭିଡିଓଟାକେ ମୁଇଁ ଇହାନି ଷ୍ଟାର୍ଟ କରିଛେଁ ଏଟା। ଆଉ କାଁକାଣା ଇନକେ ଚାଲ ଦେଖି ନଉଛେଁ, ଇଆଡ଼େ ଦେଖ ଲିପି ଥୁଉଛନ୍ ଏଟା। ଆଉ ଭିଡିଓକେ ଇହାନି ମୁଇଁ ଷ୍ଟାର୍ଟ କରିଛେଁ, 12:30 ହେଇଗଲାନ ଆଉ ଆରମ୍ଭ କରିଛେଁ। ତ ଆଜି କାଁକାଣା ହଉଛେ ଆଉ କାଁକାଣା ରନ୍ଧା ବଢ଼ା ହେଇଛେ ବୋଲି ଟିକେ ଦେଖେନେମି ତମକୁ ମାନକୁ। ପହଲା ଦେଖେ ନଉଛେଁ କାଁକାଣା ଆନିଛେଁ ଯେ, କିଛି ତ ଏନ୍ତା ଖାସ୍ ଜିନିଷ୍ ନାଇଁ ଆନି ବଲ ତ। ଚାଲ ବ୍ୟାକ୍ କ୍ୟାମେରା ଦେଖଉଛେଁ। ତ ମୁଇଁ ଯାଇଥିଲି ଏଟା ବରଗଡ଼ ବେଲେ ଆନିଛେଁ, ପାରୁଟି ଗୁଡ଼ା ଦୁଇ ଆନିଛେଁ, ଏଟା ଖାଇବାର୍ ଲାଗି ମୁନଗା ଆନିଛେଁ ବଲ ତ, ଆଉ ଭେଣ୍ଡି ଆନିଛେଁ, ଭେଣ୍ଡିକେ ମିକ୍ସ କରବ ବୋଲି ଦେହି। ଆଉ ଗୁଟେ ଜିନିଷଟେ ଆନିଛେଁ, ସେଟା ଦେଖଉଛେଁ ଆର। ଏଟା କଦେଲ ଆନିଛେଁ, ପାତଲଘଣ୍ଟା ଆନିଛେଁ, କଦେଲ ଏଟା ଆନିଛେଁ, ଏଟା ପାତଲଘଣ୍ଟା ଆନିଛେଁ 10 କେଜି ଏନ୍ତା। ଆଉ ଏଟା ତେତେଲ୍ ଖରମୁଡ଼ା ନୁ ଘିନି କରି ଆନିଛେଁ ବଲ ତ, ଏଟା ଖରମୁଡ଼ା ନୁ କିଛି ସାମାନ ଆନିଛେଁ ଫେର୍। ଆଉ ଷ୍ଟେସନାରୀ ସାମାନ ଗୁଡ଼ା ଦୁ ଅଛେ, ଷ୍ଟେସନାରୀ ସାମାନ ବେଲେ କାଣା ହୋ, ଦର୍ପଣ ପନିଆ ଏନ୍ତାର ମାନେ ଗୁଡ଼ା ଦୁ ଅଛେ, ଟିକଲି ଟୁକଲା। ଆଉ କାଣା ଆନବ, ଅଣ୍ଡା ଆନମି ବୋଲି ଖାସ୍ ଯାଇଥିଲି ବଲ ତ, ହେଲେ କାଁ କହେବ, ବହୁତ ରେଟ୍ ଅଛେ ଅଣ୍ଡା। 2 କିଲୋ ଇହାଦେ ନା ପୁଷାବାର୍ ନା। ଇଟା ଦେଖ, ସେ ଘିନି ଯେ ଦେଇ ନିଅ। ଇଟା ହଉଛେ ବେଙ୍ଗନ ପଲ୍ହା ଆଉ ମିର୍ଚା ପଲ୍ହା। ଇ ଗଲା। ଆଉ ଇଟା ବେଙ୍ଗନ ନିଚେ ଦେଖ, କେତେ ଚିଆଁ ଚିଆଁ ବେଙ୍ଗନ, କାଁ କହେବ, 60 ଟଙ୍କା ଲେଖା କେଜି ଏଟା। ଏଟା 60 ଟଙ୍କା, ଭେଣ୍ଡି 80 ଟଙ୍କା। ତ ସବୁ ରେଟ୍ ଅଛେ ବଲ ତ, ପାତଲଘଣ୍ଟା 40 ଟଙ୍କା, 50 ଟଙ୍କା। ତ ସବୁ ରେଟ୍ ଅଛେ ବୋଲିକିରି ଏଟା ଗୁଡ଼ା ଦୁ ଗୁଡ଼ା ଦୁ ଅନା ହେଇଛେ, ନା ଆନଲେ କିନି ଦୁକାନେ ଲୋକ୍ ବହୁତ ପଚରାଉଛନ୍ ତୁନ୍ ଶାଗ୍ ବୋଲିକିରି। ରେଟ୍ ହେଇଛେ ବୋଲିକିରି ଆମେ ଆନିକିରି ବିକି ନା ପାରବା। ଦେଖ ଏଟା। ତ ଏଟା ଦେଖ ବେଲେ ସାଙ୍ଗମାନେ, କେନ୍ତା ବର୍ଷା ହଉଛେ ଖାଲି ଦେଖ। ଆଉ ଆସଲି, ସେ ଦେଖ, ସେ ଉପରେ କେନ୍ତା ଚଘିଛେ ଯେ। ତାକର୍ ଘର ପୁରା ପାଏନ୍ ଗଲୁଛେ କିନି, ପୁରା ଉପରକେ ଚଘି କରି ସେ ଅଲଗା ହେଇଛେ। କେନ୍ତା ହେଲା, ପାଏନ୍ ନା ଯିବାର୍ କେଁ? ଏ, ପାଏନ୍ ନା ଯିବା ବାହାରବାର୍। ତ ଇଆଡ଼େ ଏଟା ସେ ପାଏନ୍ ଅଲଗାଉଛେ। ଆଉ ମୁଇଁ ବେଲେ ବେଲେ ଆଇଲି ଆଉ କିନି ବରଗଡ଼ ନୁ ଯେନ୍ କିନି ଟିକେ ଦେଖେଇନେଲି। ଆଉ ଭୋକ୍ କରୁଥିଲା କିନି, ଖାଇ ଖୁଆ କରି ଶୋଇଲି ଆଉ ଭିଡିଓ ଗୁଡ଼ା ମୁଇଁ ନା ବନେଇନ। ତ ସାଙ୍ଗମାନେ, ଆଜି ଆମର ବାବୁ ସାଙ୍ଗେ ଦେଖବାର୍ ଲାଗି ପଲେଇଛେ। ଆମର ବାବୁକେ ଟିକେ ପାଏନ୍ ଟିକେ ଦେଖାମି ବୋଲି ଆଇଛେ। ଏଟା ଦେଖୁଛେ, ଦେଖ ନା, ମନ ତନ ଦେଇକରି। ଇଆଡ଼କେ ଦେଖ ବାବୁ, ଇଆଡ଼େ ଦେଖ, କେତେ ପାଏନ୍ ବର୍ଷୁଛେ ଦେଖ, ଇଆଡ଼କେ ଦେଖ। ଏ ୟାର, ଇଆଡ଼କେ ଦେଖ, ଏ ଦେଖ, କେନ୍ତା ବର୍ଷୁଛେ ଦେଖ। ହେଁ? କେନ୍ ଦେଖ, ପାଏନ୍ ଧରବାଲେ କେନ୍ତା ହେସି ଯେ। ଆର କାଣା ପୁଛୁ? ଏ ଦେଖ ତ, କାଣା ପୁଛୁ ରେ? ଏ, କାଣା ପୁଛୁ? ଦେଖ ତ, ଦେଖ ତ, ଦେଖ। କାଣା ଅଛି କି ନା ତ? ତ ସାଙ୍ଗମାନେ, ଆଜକା ହଉଛେ ଆମର୍ ନେକ୍ସଟ ଦିନ, ମାନେ କି ଭିଡିଓ କାଲ୍ କଣ୍ଟିନ୍ୟୁ କରି ନା ହେଲା। ତ ଆଜିର୍ କା ସକାଲୁ ଏଟା ଫିର୍ ମୁଇଁ ଆଗକେ କଣ୍ଟିନ୍ୟୁ କରୁଛେଁ। ତ ଆମେ ଖେତ୍କେ ଆଇଛୁଁ। ଆଉ ଖେତ୍କେ ଆସଲା ପରେ କାଲ୍ ଆନିଥିଲି ଯେନ୍ କି ମିର୍ଚା ଗଛ, ଏଟାକେ ଜଗଉଛୁଁ ଦେଖ। ହଁ, ହଁ। ଏଟା ମିର୍ଚା ଗଛ, କାଣା? ତ ଏଟା ମିର୍ଚା ଗଛ ମାନେ ଆନିଥିଲି କି କାଲ୍ ବରଗଡ଼ ଯାଇଥିଲି ବେଲେ ଘିନି କରି ଆନିଥିଲି ବେଲେ ଏଟା ମୋର୍ ମା ଏଟା ଜଗଉଛେ ଦେଖ। ଆଉ କେତେ ଧୁରିଆ ଜଗଉଛେ, ଚାଲ ବ୍ୟାକ୍ କ୍ୟାମେରାରେ ଭଲସେ ଟିକେ ଦେଖେଇ ନଉଛେ। ଏଟା ଦେଖ ସାଙ୍ଗମାନେ, ଏଟା ଜଗେବାରଟା ମୂଲ୍ ହେଲାନ ଏଟା। କେତେ କେତେ ଧୁରିଆ ଜଗଉଛନ୍ ଦେଖ। ମିର୍ଚା ତ କେଭେ ନାଇଁ ଜଗେ ବଲ ତ, ହେଲେ କିନି ଜଗଉଛୁ। ତ ମୋର୍ ମା ସିଆଡ଼େ କୁଡୁଛେ। ଆଉ ପୁଟଲ୍ ବାରି କାଣା କରୁଛୁଁ ଯେ ଆଗକେ ମୁଇଁ ଦେଖଉଛେ। ତ ଗୁଟେ ଧାଡ଼ି, ଦି ଧାଡ଼ି ହେବା ଏନ୍ତା ଲାଗୁଛେ। କେତେଟା ବନିଆନ ଗୁଡ଼ା ତ ଅଛେ, ପେଡ଼େ ବାହାର କରୁଛୁ ଖାଲି କେଞ୍ଜିଟା। ବେଲେ ତିନ୍ହି ତୁନ୍ ହେଇଯିବା କେଞ୍ଜି ଗୋ। ସେ ଲଟାକେ ବେଲେ ଘିଚି ନେଲା ନା ହେତା। ହେ ତ ଗୋ, ହେ ତ ନା ଚୁନ୍ ତୁ। ଜଡ଼େ କୁଆଡ଼େ କାଣା ହେବା ହେଲା କହ। ହଉ, ଆଦେ ଯିବୁ ଆସିଗଲା। କୁଆଡ଼େ କାଁ ଥଲେ ରଖିଯାସ ନା ଏଟା। ଆର୍ କିଛି ଆଟା, ସିଆଡ଼େ ଦେଖ ଲଟା ବାଛୁଛନ୍ ହେଟା। ତ ଭିଡିଓ ଦେଖଉଛେଁ ଆଗକେ ଚାଲ। ଏ ସବୁ କବାର ମାନେ କିନି ଆଜ୍ ଫଟକେ ଯେ କେନ୍ତା ଦେଖ, ଖରା ଦେଖଉଛେ ଟିକେ ଟିକେ, ବାଦଲିଆ ବାଦଲିଆ କରିକି ଖରା ଦେଖଉଛେ ବେଲେ ସବୁ କାମ କବାର ଯେତ୍କି ଅଛେ କରି ନେବାର କଥା। ଫେର୍ ପାଏନ୍ ହେଲେ ନା ବନେ ଆଉ। ଉଷୋ ଭିଲ୍ ମାରବାର ଅଛି, ମାରୁଛି। ହଁ? ଭାତ ବୋଲଛେ? ନା, ନିଜେ କେତେ 10 ବଜବା। ଗଲା ବି ଯଦି ଖାଇମି ବୋଇଲେ ଖାଇବା ଆଉ। ତ ଚାଲ, ଜଗାସୁଁ ବୋଲେ। କୁଡ଼ମିରା। ହେନେ ପୁଟଲ୍ ଗଛଟେ ଅଛି। ଗୁଟେ ଗାର୍ ଜଗେଇ ସାରିଲା ପରେ ଆମରଟା ଆରମ୍ଭ ହେଇଥିଲା ଏଟା 2 ନମ୍ବର ଗାର୍ ଆଉ 3 ନମ୍ବର ଗାର୍ ଜଗାବାରଟା। ତ ମୁଇଁ କୁଡ଼ି ନଉଛେଁ, ତାପରେ ମୋର୍ ମା ଜଗେଇ ନେବା। ତ ଏନ୍ତା କରି ଏଟାକେ ସବୁକେ ଜଗେଇ ନେମୁ। ତ ଜାନିଥିବେ ଗଲା ଦିନ ଏଟା ମାନେ କିନି କାଲ୍କା ଏଟା ମୁଇଁ ଆନିଥିଲି ବରଗଡ଼ୁ ଘିନି କରି, ତ ଆଜକା ଏଟା ଜଗେଇ ନଉଛୁଁ ବଲ ତ। ଆଉ ବର୍ଷା ଯେହେତୁ ଟିକେ ଛାଡ଼ିଛେ ବେଲେ ଜଗେଇ ଜଗା ନେସୁଁ, ପଛେ ଫେର୍ ପାଏନ୍ ପୁନା ଆସ୍ଲେ ଆଉ ନା ବନେନ ବୋଲିକି ଏଟାକେ ଜଗେଇ ଜଗା ନଉଛୁଁ। ଆଉ ଗୁଟେ କଥା କହବାର୍ କେ ଚାହୁଁଛେଁ, ଭ୍ୟୁଜ୍ ଲାଗି ବୋଲିକରି କିନି ସେମାନଙ୍କର ଭିଡିଓ, ଫଟୋ ସବୁ କିଛି ଭାଇରାଲ୍ କଲ। ଆଉ ହେଲେ କିନି ସେମାନେ ଇହାନ୍ ଯେନ୍ ହିସାବରେ ଲୋକ୍ କିନି କମେଣ୍ଟ ମାନେ କରୁଛନ୍, ଯେନ୍ତା ଯେନ୍ତା ଗାଲି ମାନେ ଦଉଛନ୍, ଯେନ୍ତା ଅଭଦ୍ର ଭାଷାରେ ଲିଖୁଛନ୍ ଯେ ଭାବ ଟିକେ କେନ୍ତା ଲାଗୁତା ସେମାନଙ୍କୁ ଯେତେବେଲେ ସେମାନେ କିନି କମେଣ୍ଟ ମାନେ ପଢୁଥିବେ। ତ ତ ଠିକ୍ ଅଛେ, ଭିଡିଓ ମାନେ ଛାଡ଼ଲ, ସବୁ କଲ, ଖାଲି ଭ୍ୟୁଜ୍ ଲାଗି ବୋଲି ଭିଡିଓ ଛଡ଼ା ହେଇଛେ। ବହୁତଟେ ଲୋକ୍ ଛାଡ଼ିଛନ୍, ଏନ୍ତା ନୁହେଁ ସେ ଜଣେ କି ଦୁଇ ଲୋକ୍ ବୋଲିକରି, ବହୁତଟେ ୟୁଟ୍ୟୁବର ମାନେ ଛାଡ଼ିଛନ୍। ଆଉ କାହାର ବିଷୟରେ କହୁଛେଁ ସେଟା ତ ଆପଣମାନେ ଜାଣିଥିବେ, ଆଉ ଯେନ୍ ମାନେ ନାଇଁ ଜାନି ବେଲେ କମେଣ୍ଟ କର, ଯେନ୍ ମାନେ ଜାଣିଛ ବେଲେ କମେଣ୍ଟ କର। ତ ଚାଲ ବ୍ଲଗ୍‌କେ ଏନ୍ଜୟ କର। ସାଙ୍ଗମାନେ, ଆମର ମିର୍ଚା ଜଗା ସଲା, ଦେଖିପାରୁଥିବେ ଏଟା ଏତ୍କି ଜଗେଇଛୁ। କେନ? ସେ ହେଟା ମୁନଗା ଗଛ ଅଛି। ତ ଏଟା ସରିଛେ, ଇହାଚିନି ହେଟା ଜଗାବାରଟା। ଆଉ ଦେଖ, ଗୋଟେ ଜିନିଷଟେ, ଏଇଟା ମାନେ ସବୁ ଚାତର ଦେଇଛେ, ସବୁ ଜିନିଷ ମାନେ ଜଗା ହେଇଛେ, କିଛି ନା କିରବାର୍ ତେଲ୍। କାଣା କାଣା ଜଗେଇଛି ଯେ, କେନ୍ କେନ୍ ଜଗେଇଛ ଯେ, ଜଣା ନାଇଁ ବସା, ମାଡ଼ି ନେବୁ କା? ହାଁ? ବର୍ଷା ଲାଗି ସବୁ ପାଟି ହେଇକରି ସବୁ ସେଟା ହେଇଯାଇଛି। ମାନେ କିନି ଗାର୍ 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 ହେଇଥିଲା, ହେଲା କିନି ସବୁ ପାଟି ହେଇଯାଇଛି। ପାଟି ହେଇଗଲା, ପାନି ଲାଗି କମ୍ ପାନି।